ଫ୍ରେଣ୍ଡ, ଦେଖିପାରୁଥିବ ଦା'କେ ମିଲି କରି। This is your Kalahandi Rider along with my wife, Kalahandi Rider couple. ଆମେ ଆସିଛୁ KCC 2025, ଯେନ୍ଟା କି କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମିଟଅପ୍। ତ ବହୁତ ଏକ୍ସାଇଟମେଣ୍ଟ, ବହୁତ ସାରା କଣ୍ଟେଣ୍ଟ କ୍ରିଏଟର ଭାଇମାନେ ଆସିଛନ୍, ବହୁତ ବଢ଼ିଆ ଲାଗୁଛେ। ତ ଇ ମିଟଅପ୍ ନେ ଆମେ ସମସ୍ତଙ୍କେ ଦେଖି ପାରୁଛୁ, ଯେନ୍ ମାନେ ଇନଷ୍ଟାଗ୍ରାମ, ୟୁଟ୍ୟୁବ ନେ ଛାଇ ଯାଇଛନ୍, ସେମାନକେ ଫିଜିକାଲି ଭେଟୁଛୁ, ବହୁତ ଖୁସି ଲାଗୁଛେ। ତ ଭାଇ ବି ହେନ୍ତା ମେହନତ କରୁଛନ୍, ତାଙ୍କର ଆଇଡି କେ ଯାଅ, ଚେକିଂ କର, ଫୁଲ୍ ସପୋର୍ଟ କର ଗାଇଜ। Your support R subscribe ନେ ହିଁ ଆମକେ ମାନେ ପଜିଟିଭ ମୋଟିଭେସନ ମିଲସି। ତ ଫୁଲ୍ ସପୋର୍ଟ କରୁନ୍, ତାକି ଆହୁରି ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆଇବେ। Thank you. ID କହିଦିଅ, ଆଇଡି କହିଦିଅ। KLD Tuna. KLD Tuna Vlogs. Keep supporting, guys. ଯେତ୍କି ବି ମୋର୍ ଭିଉଅର ଦେଖୁଛନ୍, ମାନେ ଫୁଲ୍ ସପୋର୍ଟ କରୁନ୍। ସପୋର୍ଟ ଏକା ଆଗକେ ବଢ଼ାବା ଏ। ଇଟା ଏକା ସମସ୍ତଙ୍କର ଇ ମନୋଭାବଟା ରହବାର ଅଛେ। ଆର୍ ସେଟା ହଉଛେ ଆମର କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମୋର ମାନେ ପ୍ରାଇମେରୀ ଏମ୍ ଆଣ୍ଡ ଆମ୍ବିସନ ଏ। ତ ଗାଇଜ, ପୁରା ଦା'କେ ମିଲି କରି ଆଜି ପୁରା ବହୁତ ଖୁସି ଲାଗଲା। ତ ଚଲୋ, ଆଜି ଭିଡ଼ିଓ ଏତ୍କିନା ଖତମ କର୍ମା। ତ ମିଲମା ଚଲୋ ନେକ୍ସଟ ଭିଡ଼ିଓ ନେ। ଭିଡ଼ିଓ ଟିକେ ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ ଗୁଟେ କରବା ନାଇଁ ଭୁଲବ।